ହଉଛେ ନା, ମାନେ ଦେଖ, ମୁଇଁ ଇଟା ତ ମନା କରି ନି ପାରେ ତମକେ କି ତମେ ବୟଫ୍ରେଣ୍ଡ ନି ବନ, ଗର୍ଲଫ୍ରେଣ୍ଡ ନି ବନ, ହେଟା ତ ମୋର୍ ହକ୍ ନି ନ କହେବାର୍ କାହାକେ। ଲେକିନ୍ ମା ବାପାର କଥା ହିଁ ନି ଭାବବାର୍। ତମେ କିଛି ବି ହଉ, ନିଜର୍ ମା ବାପାକେ ପହଲେ ଟିକେ କିଛି ସେୟାର କର, ତାର୍ ପରେ ମା ବାପା କାଣା କହୁଛନ୍ ହେଟା ତ ଦେଖ ତମେ, ତାର୍ ପରେ ତମେ ଯେନ୍ଟା କରବ କରବ। ବାକି ନିଜର୍ ମା ବାପାକେ ସବୁବେଲେ ଧ୍ୟାନ୍ ଥି ରଖିକିରି ହିଁ ତମେ ଆଗଦି ବଢ଼। ନାଇଲେ ଏଣ୍ଟ୍ରି ନି ମିଲେ। ଲାଲ ଚା ବନାବ ତ? ଲାଲ। 3ଟଙ୍କା 5 ଟଙ୍କା କେନେ ହେଲା? ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ ସମସ୍ତଙ୍କୁ। Welcome back to a new vlog. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଠିକ୍ ଠାକ୍ ଥିବେ। ତ ସୁନ୍ଦରଗଡ଼ ନେ ଆସିଛେ ନୂଆ କରି ବାଲିଯାତ୍ରା, ଯେନ୍ଟା କି ଇନର୍ ନାଁ ହଉଛେ ବିହାବାଇଲ ଯାତ୍ରା। ତ ଯାଉଁ ଟିକେ ଦେଖିକିରି ଆସ୍ମା, ନିହା ଯାମି। ତ ଆଜି ସଣ୍ଡେ, ତ ଭାବୁଛେଁ ଯାଇକିରି ଟିକେ ଦେଖିକିରି ଆସ୍ବି କି କାଣା କେନ୍ତା କେନ୍ତା ହଉଛେ, ନିହା ଦେଖମି ବାଲିଯାତ୍ରା। ତ ଯିମା ଚଲ, ମାତ୍ର 5 ମିନିଟ୍ ଦିଅ ମତେ, ମୁଇଁ ରେଡି ହେଇଯାଉଛେଁ, ତାରପରେ ବାହାରମା ଆଉ ଦେଖିକିରି ଆସ୍ମା କାଣା ହଉଛେ କାଣା ନି। ଆକ୍ଚୁଆଲିରେ ନୂଆ କିଛି ଗୁଟେ ହଉଛେ ତ ଦେଖିକିରି ଆସ୍ବାର୍ କଥା। ହ୍ୟାଲୋ, ତ ମୁଇଁ ରେଡି ହେଇଗଲିନ ଆଉ ଏଖେନ୍ ବାହାରମା। ତ ଆକ୍ଚୁଆଲିରେ ବାହାରେ ବହୁତ ଥଣ୍ଡା କରୁଛେ ଆଉ ମୁଇଁ ନା ଘରୁ ଜ୍ୟାକେଟ୍ ବି ନି ଆନି, ତ ଏଇ ଗୁଟେ ହିଁ ସ୍ୱେଟ୍ ସାର୍ଟ ପିନ୍ଧିକିରି ଦିନେ ମୁଇଁ ଆସିଥିଲି, ଏଇଟା ହିଁ ଅଛେ ମୋର୍ନେ। ତ ମୁଇଁ ଏଇଟା ହିଁ ପିନ୍ଧି ପକଉଛେଁ, ଆଉ କାଏଁ କି ବାହାରେ ଥଣ୍ଡା ଲାଗୁଛେ। ତ ଏହା ମତେ କଥା ଗୁଟେ କହବାର୍ ଅଛି, ମାନେ ମୋଷ୍ଟ ଇମ୍ପୋର୍ଟାଣ୍ଟ କଥା ହେଲା ମୋର୍ ଲାଗି ବି, ତମର୍ ଲାଗି ବି। କାଏଁ କି ଆଜକାଲ୍ ମାନେ ଯେନ୍ତା ହଉଛେ ନା, ମାନେ ଦେଖ, ମୁଇଁ ଇଟା ତ ମନା କରି ନି ପାରେ ତମକେ କି ତମେ ବୟଫ୍ରେଣ୍ଡ ନି ବନ, ଗର୍ଲଫ୍ରେଣ୍ଡ ନି ବନ, ହେଟା ତ ମୋର୍ ହକ୍ ନି ନ କହେବାର୍ କାହାକେ। ଲେକିନ୍ ଏତ୍କି କହିପାରବି କି ତାଙ୍କର୍ ଚକ୍କର୍ ଥି ତମେ ନିଜର୍ ମା ବାପାକେ କେବେ ବି ନି ଭୁଲବ। ସବୁବେଲେ ନିଜର୍ ମା ବାପାର କଥା ଆଘୋ ଚିନ୍ତା କରବ, ତାରପରେ ଯାଇକିରି ଆଗଦି ଯିବାର ଅଛି। ତ ଏଇଟା ମୋର୍ ଇ ଗୁଟେ କଥା ନା, ତମେ ଧ୍ୟାନ ସେ ରଖବ ଟିକେ ପ୍ଲିଜ୍, କାଏଁକି ପ୍ରାୟ ଟୁକେଲ୍ ପିଲାମାନେ ଆଜକାଲ୍ ପୁରା ସୁସାଇଡ୍ କରିଦଉଛନ୍। ତ ତାର୍ ଆଘନୁ ତାପରେ ମା ବାପାର କଥା ହିଁ ନି ଭାବବାର୍। ତମେ କିଛି ବି ହଉ, ନିଜର୍ ମା ବାପାକେ ପହଲେ ଟିକେ କିଛି ସେୟାର କର, ତାରପରେ ମା ବାପା କାଣା କହୁଛନ୍ ହେଟା ତ ଦେଖ ତମେ, ତାରପରେ ତମେ ଯେନ୍ଟା କରବ କରବ। ବାକି ନିଜର୍ ମା ବାପାକେ ସବୁବେଲେ ଧ୍ୟାନ ଥି ରଖିକିରି ହିଁ ତମେ ଆଗଦି ବଢ଼। ତ ଚલો, ହେଲା, ଲେକ୍ଚର ଫେକ୍ଚର ଦବାର ମନ୍ ନି ନ ମୋର୍। ଆଉ ରୁମମେଟ୍ ଅଛେ, ସେ ତ ନିନ, ଆଉ ନିନ କି ମୁଇଁ କାର୍ ସାଙ୍ଗେ ବୁଲବି। ତ ତମକେ ମାନକେ ନେଇକିରି ଯାଉଛେଁ, ଚାଲ ଯିମା, ଦେଖମା ଆଉ ଆସ୍ମା। ଆଉ ପହଞ୍ଚିକିରି ମୁଇଁ ତମକେ ଦେଖଉଛେଁ, କାଏଁକି ମୁଇଁ କେନ୍ ଗାଡ଼ି ଚଲାବି, ତ ମୁଇଁ ଗାଡ଼ି ଚଲେଇ ଚଲେଇ ଭିଡ଼ିଓ ବନେଇକି ନି ଜାନେ ୟାର୍। ତ ଯାଉଁ, ଦେଖମା ଯାଉଁ। ଏଇଟା ସେ ଜାଗା ଏ ଯେନେ ମୁଇଁ ପହଞ୍ଚିଲିନ। ଆଉ ଇ ଜାଗାଟା ନା ଶିବରାତ୍ରି ଥି ୟା ଫିର୍ ଭିଡ଼ ଥିସି ୟା ଫିର୍ ସୋମବାର କେ ସୋମବାର ସକାଳ ବେଲେ, ବଟ୍ ଏଖେନ୍ ଭିଡ଼ ଅଛେ। ପ୍ୟାରା ସେ ଗେଟ୍ ବନେଇଛନ୍, ଦେଖି ପାରୁଥିବ, ବହୁତ ସାରା ଭିଡ଼ ଅଛେ। ମୋର୍ ଗାଡ଼ି ତ ମୁଇଁ ବହୁତ ଆଗଦି ହିଁ ଛାଡ଼ିକି ଆସିଛେଁ। ତ ଫାଇନାଲି ଆମେ ଗେଟ୍ ପହଞ୍ଚି ଗଲା। ଏନ୍ତା ଗେଟ୍ ବନେଇଛନ୍ କହିକିରି ଶୁନିଥିଲି, ବାକି ଦେଖଲି ବହୁତ ସୁନ୍ଦର ସଜେଇଛନ୍ ୟାର ଦେଖ। ଆଉ ଲାଇଟିଂ, ମାନେ ଖୁଲା ଜାଗା ଏ କିନି, ପୁରା ଲାଇଟିଂ ପୁରା ବହୁତ ସୁନ୍ଦର ଦିଶୁଛେ। ଆଉ ଦେଖ, ମହାଦେବ ମନ୍ଦିରର ସାଇଡ୍ ଆଡ଼େ ହିଁ ଏଇଟା ଅଛେ। ଆଉ ମାନେ ସ୍ୱାଗତ କରବାର୍ ଲାଗି ବଜା ବାଲେ ଅଛନ୍, ବଜା ବଜେଇ ବଜେଇ ସ୍ୱାଗତ କରୁଛନ୍। ତାପରେ ମାନେ ଗଙ୍ଗା ମାତାଙ୍କର ପହେଲା ପୂଜା ହଉଛେ। ଆଉ ଏଇଟା ତ ପହେଲା କରି ଏ ଆମର୍ ସୁନ୍ଦରଗଡ଼େ, ତ ଅବଭିୟସଲି ନୂଆ ନୂଆ କିଛି ନୂଆ ନୂଆ ତ ଦେଖୁଁ। ପରସାଦ୍ ଟିକେ ଛିନଲି ମୁଇଁ, ଖାଇଲି। ଦେନ୍ ତାରପରେ ଗଙ୍ଗା ଏଇଟା ନଦୀର ଆରତି ହଉଥିଲା, ତ ଇନେ ଟିକେ ଅଟକିଲି, ଦେଖଲି ମୁଇଁ। ଆଉ ଦେଖୁଛ ବୋଇତ ମାନେ କେତେ ସୁନ୍ଦର ମାନେ ବନେଇଛନ୍ ଯେ, ଯେନ୍ତା କି ଆମେ ଡଙ୍ଗା ଭସାମା କାର୍ତ୍ତିକ ପୂର୍ଣ୍ଣିମା ଦିନେ, ସୋର୍ କରୁଛ। ତ ଦେଖ କେତେ ସୁନ୍ଦର ପୂଜା ହଉଛି। ଦେଖୁଛ ନା, ଇ ନଦୀଟା ପୁରା ଇ ନଦୀ ଥିଲା, ବାକି ବାଇଲ ବୋଲି ପାଟିକିରି ଏଇଟା ମାନେ ଇଏ ବନେଇଛନ୍। ଲାଇଟିଂ ସବୁଆଡେ ଲାଗିଛେ। ଆଉ ଏଇ ସିଧା ଥି ନା କିଛି ଗୋଟେ ହଉଛେ ବୋଧେ, ଡ୍ୟାନ୍ସ ଫ୍ୟାନ୍ସ ହବା ଏନେ, ତ ଫିର୍ କିଛି ସ୍ପିଚ୍ ଦଉଥିବେ ୟା ଫିର୍ କିଛି ଗୋଟେ ପ୍ରୋଗ୍ରାମ ହଉଥିବ ଆଉ। ତ ସେନେ ଦେଖ, ଫାଉଣ୍ଟେନ ଟାଇପର ବି ହଉଛେ। ତାର ଯେନ୍ ନଦୀ କେ ନା ଆମେ ବୁଲି ଆସୁଥିଲୁ, ଏତି ଆଜକା ସବୁ ବସିଛେ, ଯାତ୍ରା ଫାତ୍ରା ଲାଗିଛେ, ଖୁସ୍ ଲାଗୁଛେ। ଆଉ ଲାଇଟିଂ ତ ପୁରା ବହୁତ ବଢିଆ ହେଇଛେ। ଡ୍ୟାନ୍ସ ହବା ଲେଖେ ଲାଗୁଛେ, କାଏଁ କି ରେଡି ହେଇକରି ଆସୁଛନ୍। ଯାଉଁ ପାସ୍କେ ଦେଖି। ଜୟ ମା ସମଲେଶ୍ୱରୀ। ଜୟ ମା ସମଲେଶ୍ୱରୀ। ଜୟ। ଚା ନି ମିଲେ? ବନଉଥିଲେ ବେଲେ କହିଲି। ଆମର ଷ୍ଟାଫ ଲାଗି ବନଉଛୁ, ଟିକେ ନେଇକି। ଲାଲ ଚା ବନାବ ତ? ଲାଲ। 20 ଟଙ୍କା ତିନିଟା, 5 ଟଙ୍କା କେନେ ହେଲା? ବିରି ନେ ସବୁ ଧାନ, ବିରି ସବୁ ବସେଇଛନ୍। ଧାନ ଗୁଡାକ। ଇଟା କାଣା ଇଟା? କେନ୍ଦୁ। କେନ୍ଦୁ, ଇଟା ଡୁମେର। ହଁ, ଡୁମେର। ଡୁମେର। ଇଟା କେନ୍ଦୁ ଏ ବୋଧେ, ଇଟା ନା? ଇଟା କେନ୍ଦୁ ଏ। ଆଚ୍ଛା, ସାରୁ। ମାଖନ ଶାଗ, ଲହ ଶାଗ ବି ବସେଇଛନ୍। ଇଟା କନ୍ଦା। ଏ, ଇଟା କାଣା ଗୋ? ଇଟା କାଣା ଗୋ ଇଟା? ଇଟା କାଣା ଗୋ? ଇଟା ପାଞ୍ଚ ପତ୍ରୀ ଶାଗ। ଓହୋ, ଲହ ବାସି ବାଲା ନା? 12 ମାସ। ସାରୁ କନ୍ଦା, କେତେ ସୁନ୍ଦର, ବହୁତ ବଢିଆ ପ୍ରୋଗ୍ରାମ। ହଁ। ଇଟା କିନବାର୍ ଲାଗି ବସେଇଛନ୍ ମ୍ୟାଡ଼ାମ? ମାନେ ମିଲବା? ଦେଖାବା ଲାଗି। ଓ, ଚିହ୍ନବାର୍ ଲାଗି। ହେଁ? ନି, ମୁଇଁ ବି ଗାଁର ହିଁ ହେ। ଇଟା କାଣା କହେସନ୍, ଇଟା ନି ଜାନି ଖାଲି। ଇଟା ଭାଜି ଶାଗ, ଇଟା ସରସୋ ଶାଗ, ଇଟା ମୁନଗା ଶାଗ, ଇଟା କୁଇଲେର ଶାଗ, ଇଟା ମୁଢି ଶାଗ, ଇଟା ସବୁ ଜାନିଛନ୍। ଏଟା ବିସ୍କୁଟ ଖାଇବ, ଇଏ। ଇଟା ନିଜେ ବନେଇଛନ୍ ଆପଣ? ହଁ, ମଡ଼ିଆର। ହଁ। ସେ SHG group ନ? ଗ୍ରୁପ ଆଡୁ? ତ ଦେଖୁଛ ତ ଲେଡିଜ୍ ମାନେ କେତେ କାଣା କରୁଛନ୍। ଆମର ଗାଁ ମାନଙ୍କନୁ ଯେନ୍ SHG group ଥିସନ୍, ସେନୁ ଆସିକିରି ମାନେ ନିଜର୍ ଡାଲ୍ ପତର୍ ସବୁ ଚିହ୍ନଉଛନ୍ କି ଇଟା କାଣା କହେସନ୍। ତ ଇଟା ପ୍ରୋଗ୍ରାମ ଷ୍ଟାର୍ଟ ହେବା, ତ ଏନେ ଡ୍ୟାନ୍ସ ପ୍ରୋଗ୍ରାମ, ତ ସମସ୍ତେ ଏନେ ଏକଠା ହେଇଥିଲେ। ତ ଏଟା ମାଟିର କିଛି ସବୁ ବନୁଛେ, ମାନେ ବନିଛେ, ଏଟା ସବୁ ଦେଖଉଥିଲେ, ତ ଏନେ ଟିକେ ଦେଖଲି ମୁଇଁ। ଦେନ୍ ଆମର୍ ବଡ଼ ବଡ଼ ମାନଙ୍କର୍ ଲାଗି ତ ରେଡି। Selfie point. Sundargarh nursing college ଭେଡ଼ାବହାଲ। ୟାରି ନା ଫାଉଣ୍ଟେନ ଟା ବନା ହେଇଥିଲା, ମୁଇଁ ଜଷ୍ଟ ପହଞ୍ଚିଲି କି ଏଟା ବନ୍ଦ ହେଇଗଲା। ଯେତେବେଲେ ମୁଇଁ ଫଟୋ ଉଠାବି, ଭିଡିଓ ବନାବି କହୁଛେ, ଦେଖୁ କେତେବେଲେ ଷ୍ଟାର୍ଟ ହେବା। ଚାଲି ଚାଲି ନେ ପୁରା ମାନେ ଥକି ଗଲି ନ ମୁଇଁ। ତ ଏଇନେ ଗୁଟେ ଜାଗା ଅଛି, ଯେନେ କି ମାନେ ଫଟୋ କ୍ଲିକ୍ କଲେ ନ ମାନେ 100 ଟଙ୍କା ପର ଇଏ ଲାଗୁଛେ, ଫିସ୍ ଲାଗୁଛେ। ତ ଚଲ ଦେଖାବି, ଚଲ କେନେ ଫଟୋ କ୍ଲିକ୍ କଲେ ନ ମାନେ ପଡୁଛେ, ରେଟ୍ ପଡୁଛେ। ଦେଖ, ଡେକୋରେଟ ବହୁତ ବଢିଆ ସେ କରିଛନ୍ ପୁରା। ଇଟା ଏଣ୍ଟ୍ରି ଗେଟ୍ ହେ, ତ ଯିବ ସେମାନେ। ଦେଖ କେତେ ସୁନ୍ଦର ସୁନ୍ଦର ସଜେଇଛନ୍। ଫଟୋ କ୍ଲିକ୍ କରବାର୍ ଲାଗି ଇନେ ଫିସ୍ ଦେଇ ପଡବା ୟାର। ତ ଯାକି ଯାକି ଦେଖବାର ଅଛେ, 14 ତାରିଖ ଯାକ ଡେଟ୍ ଅଛେ। ଆଜ୍ ତ ହଉଛେ 10 ତାରିଖ, ତ ଆଜ୍ 4 ଦିନ ଅଛେ, ଆସିକିରି ଦେଖିପାର, ଏନ୍ଜୟ କରିପାର, ବହୁତ ଭଲ ଲାଗୁଛେ ଏନ୍ତା ହିଁ। ତ ଆଜି ବ୍ଲଗଟା ଇନେ ଏଣ୍ଡ କରମା। ତ ଆସବ ତ ବିହା ବାଲିଯାତ୍ରା ଦେଖବାର୍ ଲାଗି। ଆଉ ହେଇଗଲା, ଆଜି ବ୍ଲଗଟା ଇନେ ଏଣ୍ଡ କରୁ, ବାଏ।